ସମସ୍ତଙ୍କୁ ବହୁତ ବହୁତ ଜୁହାର। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ଆପଣମାନଙ୍କୁ ସବକୁ ସ୍ୱାଗତ ଆଉ ଅଭିନନ୍ଦନ। ଆଶା କରୁଛେ ଆପଣମାନେ ସବେ ଯେନ ବି ଅଛନ୍ ଭଲରେ ଥିବେ। ଆଉ ଆଜି ଆମେ ଆପଣଙ୍କର ଲାଗି ଗୁଟେ ନୂଆ ଭିଡ଼ିଓ ଆନିଛୁଁ, ଯେନ୍ଥିରେ ଆମେ ମିକ୍ସ ପାଟର ଗୁଟେ ରେଞ୍ଜ ଦେଖାମା। ଆଉ ଏବେ ତ ଆମର୍ ରେଗୁଲାର ଭିଡ଼ିଓ ଆସ୍ବା ଦିନେ ଦୁଇ ଦିନର ଗ୍ୟାପ୍‌ରେ। ତ ଆପଣ ଯେନ୍ତା ଆମକୁ ଏତ୍କି ଆଗକେ ବଢ଼େଇଛନ୍, ଆପଣ ଆମକୁ ମାନକୁ ଏତ୍କି ଭଲ୍ ପାଇଛନ୍, ଆଶା କରୁଛେଁ ଇ ଭିଡ଼ିଓକେ ବି ହେନ୍ତା ଆପଣ ଭଲ୍ ପାଇବେ। ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରବେ। ତ ଆଜି ଚାଲୁନ୍ ଦେଖମା ମିକ୍ସ ପାଟ। ମିକ୍ସ ପାଟ ଆମର୍ନୁ ଷ୍ଟାର୍ଟ ହେଇଯାଏସି 3000ରୁ, 3000ରୁ ନେଇକରି 12-13 ହଜାର ଟଙ୍କା ତକ୍ ମିକ୍ସ ପାଟ ଆମର୍ନେ ଅଛେ। ଆଉ ପିଓର ପାଟ ଆମର୍ନୁ ଷ୍ଟାର୍ଟ ହେସି, ସେଟା 10,000ରୁ ଷ୍ଟାର୍ଟ ହେସି। 10,000ରୁ ଷ୍ଟାର୍ଟ ହେଇକରି 30-32 ହଜାର ଟଙ୍କା ତକ୍ ପିଓର ପାଟ ବି ଆମର୍ନେ ଅଛେ, ଯେନ୍ଟାକି ଫୁଲ୍ ଟିସୁ କହେସନ୍, ଅପର ରେଞ୍ଜରେ। ତ ଆଜି ଯେହେତୁ ଆମର୍ କଷ୍ଟମର ମାନଙ୍କର ଗୁଟେ ରିକ୍ୱେଷ୍ଟ ଥିଲା କି ଗୁଟେ ମିକ୍ସ ପାଟର ଲୋଅର ରେଞ୍ଜରେ ଗୁଟେ ଭିଡ଼ିଓଟେ ଆନୁ, ତ ସେଥିର୍ଲାଗି ବୋଲିକିରି ଆଜି ଆମେ ଗୁଟେ ମିକ୍ସ ପାଟର ଭିଡ଼ିଓ ବନଉଛୁ। ଆଉ ଚାଲୁନ୍ ଦେଖମା। ମୋର୍ ସାଙ୍ଗେ ଅଛନ୍, ସୀମା ଅଛନ୍, କ୍ୟାମେରା ଧରିଛନ୍। ଇଟା ଗୁଟେ ପହଲା ଦେଖୁନ୍ ମିକ୍ସ ପାଟ, ବହୁତ ବଢ଼ିଆ। କମ୍ ରେଞ୍ଜର ଦେଖୁନ୍। ବହୁତ ବଢ଼ିଆ ଅଛେ। ଷ୍ଟାର୍ଟିଂ ଗୁଟେ ଭଲଟା ଦେଖୁନ୍, ମାନେ ସବୁ ତ ଭଲ୍ ହେ, ଗୁଟେ ଅପର ରେଞ୍ଜର ଗୁଟେ ଦେଖୁନ୍। ଆଉ ରେଞ୍ଜ ବି ହେତ୍କି ବି ହାଇ ନାଇଁନ, ବହୁତ ବଢ଼ିଆ ରେଞ୍ଜ ଅଛେ। ଦେଖୁନ୍, ଇଟା ମିକ୍ସ ପାଟ ପୁରା ପିଓର ବାଗିର୍ ଲାଗୁଛେ। ବହୁତ ସାଇନିଂ ଅଛି। ବହୁତ ସାଇନିଂ ଅଛେ। ଇଟାର ଦାମ ମାତ୍ର 7000 ଟଙ୍କା। 7000 ଟଙ୍କାର ମିକ୍ସ ପାଟ ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଅଛେ। ଇଟା ଆଞ୍ଚଲ ଦେଖୁନ୍, ଆଉ ଇଟା ବ୍ଲାଉଜ ପିସ୍ ବି ଅଛେ। ବ୍ଲାକ୍ ନାଇଁ ନା, ନେଭି ବ୍ଲୁ ଅଛେ। ହଁ, ପାଟରେ ସବୁଥିରେ ବ୍ଲାଉଜ ପିସ୍ ଅଛେ। ତାରପରେ ଦେଖମା, ଇଟା ଗୁଟେ ଦେଖୁନ୍, ବମକେଇ ପ୍ୟାଟର୍ନରେ ଅଛେ। କଲର୍ କମ୍ବିନେସନ୍ ବି ବଢ଼ିଆ ଜବରଦସ୍ତ ହେଇଛେ ଇଟା। ଇଟା ମେରୁନ୍ କଲର୍‌ରେ ଅଛେ, କଫି କଲର୍‌ର କମ୍ବିନେସନ୍। ଇଟା ବଡିଟା ଦେଖୁନ୍। ବଢ଼ିଆ ହେଇଛେ। ଆଉ ଇତାର ଆଞ୍ଚଲଟା ଦେଖମା, ବମକେଇ ଆଞ୍ଚଲ ଅଛେ। ଇତାର ଦାମ ହଉଛେ ମାତ୍ର 6500। ଆଉ ତାରପରେ ଦେଖମା, ଇଟା ମିନି ବୁଟି, ମିନି ବୁଟି ଦେଖ, ଇଟା ଆମର୍ ଇଟା ଗ୍ରୀନ୍ କଲର୍‌ରେ ବ୍ଲାକ୍ କଲର୍ କମ୍ବିନେସନ୍ ଅଛେ। 5200 ଟଙ୍କା ମିନି ବୁଟି ମିକ୍ସ ପାଟ। ଇଟା ବଡିଟା ଅଛେ, ଇଟା ଆଞ୍ଚଲ। ଏଥିରେ ଫେରାଟା ବଡ଼ ବଡ଼ ଅଛେ। ବଢ଼ିଆ ଅଛେ। ଇଟା ଆଞ୍ଚଲଟା, ଇଟା ବ୍ଲାଉଜ ପିସ୍। ଇଥିରେ ହେନ୍ତା ଗୁଟେ କଲର୍, ଇତାର କଲର୍ ଚାର୍ଟ ମାନେ ଦେଖେଇ ଦଉଛେ। ଆମର୍ ଚ୍ୟାନେଲ୍‌କେ ଆପଣମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆମକୁ ବି ଆଉ ଟିକେ ଭଲ୍ ଲାଗ୍‌ବା। ଇଟା ବଡିଟା ଅଛେ, ଦେଖୁନ୍, ଇଟା ଆଞ୍ଚଲଟା ଅଛେ। ଆଜି ଏତେ ଆଗକେ ଆମେ ଆସିଛୁଁ, ଇତାର ମାନେ ଆପଣମାନଙ୍କର ଯଦି ସହଯୋଗ, ଆପଣମାନଙ୍କର ସାଥ ନାଇଁ ଥିତା ବେଲେ ସତ୍ୟ ସୀମାକେ ନା ଆପଣ କେହି ଆମକୁ ନାଇଁ ଜାନିଥାଇ। ତ ଆପଣମାନଙ୍କର ସପୋର୍ଟ ଆମକୁ ବହୁତ ଜରୁରୀ ହେ। ଇଟା ଦେଖୁନ୍, ଇଟା ରାମା ଗ୍ରୀନ୍‌ରେ ନେଭି ବ୍ଲୁ କଲର୍ କମ୍ବିନେସନ୍ ଅଛେ। ଇଟା ହଉଛେ ଆଞ୍ଚଲ। ଇତାର ବି ଦାମ ହଉଛେ 5200 ଟଙ୍କା। ତ ସେନ୍ତା ଇହାଦେ ମିନି ବୁଟାରେ ଆଉ ବି ଅଛେ, ଆଉ ଦେଖେନ, ଇଟା ପିସ୍ତା ଗ୍ରୀନ୍‌ରେ ଅଛେ। ପିସ୍ତା ଗ୍ରୀନ୍‌ରେ ଗ୍ରୀନ୍ କଲର୍‌ର କମ୍ବିନେସନ୍ ଅଛେ, 5200 ଟଙ୍କା। ଏ ଦେଖୁନ୍, ଆଞ୍ଚଲଟା ଇଟା ଅଛେ, ବ୍ଲାଉଜ ପିସ୍ ବି ଗ୍ରୀନ୍ କଲର୍‌ରେ ଅଛେ। ଇଟା ବି ଗୁଟେ ବଢ଼ିଆ କଲର୍, ଇଟା ଇତାର ଅଛେ ବୋଧେ, ନା? ସେମ୍ ଅଛେ। ସେମ୍ ଅଛେ, ଠିକ୍ ଅଛେ, ଇଟା ବି ଦେଖେଇ ଦଉଁ। ଇତାର ବୁଟିଟା ଟିକେ ଡିଫରେଣ୍ଟ। ବୁଟିଟା ଟିକେ ଡିଫରେଣ୍ଟ ଅଛେ। ବର୍ଡର ବି ବଢ଼ିଆ ଅଛି। 5200, ଇଟା ବ୍ଲାଉଜ ପିସ୍ ଅଛେ। ତାରପରେ ଦେଖମା, ଆମର ଯେନ୍ତା ଷ୍ଟାର୍ଟିଂ ରେଞ୍ଜ ଅଛେ 3000ର, ଇଟା ଦେଖ, 3000ରେ ଇଟା ମିକ୍ସ ପାଟ ଆଏସି, 50-50 ମିକ୍ସ ପାଟ, ପାଟଲି ଡିଜାଇନରେ। ବହୁତ ଜଣ କହେସନ୍ ପାଟଲି ବେଲେ କାଣା? ପାଟଲି ମାନେ, ଇ ଯେନ୍ ଦେଖୁନ୍, ଇ ଡିଜାଇନଟା ଅଛେ, ଇଟା ଟୋଟାଲ ଘେରରେ ରହେବା, ତଲେ ଯେନ୍ କୁଞ୍ଚ ହେଇକରି ଘେରଟା ରହେସି, ଆଉ ଇ ଡିଜାଇନଟା ରହେବା ସାମ୍ନା ପ୍ଲେଟ୍‌ରୁ, ସାମ୍ନା ଡିଜାଇନରୁ ଆମେ ଦେମା। ଆଉ ଇଟା ହଉଛେ ଆଞ୍ଚଲଟା। ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଇଥିରେ ରହେବା। ଇତାର ଦାମ ହଉଛେ 3000 ଟଙ୍କା। ଇଥିରେ ବହୁତ, ଇଟା ଆମେ ଲିମିଟେଡ୍ ଦେଖଉଛୁଁ, କାଏଁକରି ଭିଡ଼ିଓଟା ବେଶୀ ଲମ୍ବା ନାଇଁ ହଉ ବୋଲିକିରି, ଜଣେ ଇଜିଲି ଜଣେ ଦେଖିପାରବେ ଭିଡ଼ିଓ, ତାଙ୍କର ମାନେ ବିଜି ସିଡ୍ୟୁଲ୍ରେ ବି। ତ ସେଥିର୍ଲାଗି ବୋଲିକିରି ଆମେ ସର୍ଟ ଭିଡ଼ିଓ ଆମେ ବନଉଛୁ। ଦେଖୁନ୍ ଇଟା, ଇଟା ଗ୍ରୀନ୍ କଲର୍ରେ ଅଛେ, ଇଟା ତାର ବଡିଟା ଅଛେ, ଏଇ ବ୍ଲାଉଜ୍ ପିସ୍ ଇଟା ଅଛେ, ଇଟା ବଡିଟା ଅଛେ। ଇତାର ବି ଦାମ ହଉଛେ 3000 ଟଙ୍କା। ଏଥିରେ ବହୁତ କଲର୍ ଅପସନ୍ ଆମର ପାଖେ ଆସବା। ଏଇଟା ଗୁଟେ କଲର୍ ଅଛେ। ତ ଆପଣଙ୍କୁ ଯେନ୍ଟା ବି ଭଲ୍ ଲାଗୁଛେ, ସେଟା ଆମକୁ ସ୍କ୍ରିନସଟ୍ ଦେବେ। ଯଦି ଆପଣଙ୍କୁ ପସନ୍ଦ ଆସୁଛେ, ନେବାର୍ ଲାଗି ଚାହୁଁଛନ୍, ହେଲେ ସ୍କ୍ରିନସଟ୍ ଦେବେ। ଆମେ ସେ ଶାଢ଼ୀଟା ଆପଣଙ୍କୁ କୋରିଅର ମାଧ୍ୟମରେ ବି ପଠେଇ ଦେଇ ପାରମୁ। ତାରପରେ ଯଦି ଆପଣ ଆସିକରି ଆମର୍ ଷ୍ଟୋର୍ନୁ ନେବାର୍ ଲାଗି ଚାହୁଁଛନ୍ ବୋଇଲେ ହେଟା ବି ହେଇପାରବା। ତ ଇଟା ଗୁଟେ ଦେଖୁନ୍, ଇଟା ମିକ୍ସ ପାଟ, ବଡି ସବଟା ଡିଜାଇନ୍ ଅଛେ। ଇଟା ଦେଖୁନ୍, ଇତାର ଦାମ ହଉଛେ 6600 ଟଙ୍କା। ଦେଖୁନ୍, 6600। ଇଟା ବଡିରେ ସବଟା ଅଛେ, ପାଞ୍ଚ କୁଠି କହେସନ୍ ଇଟାକେ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ଇଟା ପାଞ୍ଚ କୁଠି ଅଛେ, ଡିଜାଇନ୍ ଅଛେ। ଇଟା ଆଞ୍ଚଲଟା ଦେଖୁନ୍, ଇତାର ଦାମ ହଉଛେ 6600। ସେନ୍ତା ଇଥିରେ ବି କଲର୍ ଅଛେ, କଲର୍ ଡିଜାଇନ୍ ସବୁ ଆସବା, ସବୁ 6600 ଟଙ୍କା। ଦେଖୁନ୍, ଇଟା ଗୁଟେ ମଲ୍ଟି କଲର୍ ଅଛେ, ଦେଖୁନ୍। ଇଟାର ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ। ଇଟା ବଡିଟା ଅଛେ, ଆଞ୍ଚଲଟା ଦେଖୁନ୍। ପୁରା ପିଓର ପାଟ ବାଗି ଲାଗୁଛେ। ପୁରା ପିଓର ପାଟ ବାଗି। ଇତାର ଦାମ ବି ହଉଛେ 6600। ଇଟା ହଉଛେ ବ୍ଲାଉଜ ପିସ୍। ଆପଣଙ୍କୁ କେନ୍ତା ଲାଗୁଛେ ଶାଢ଼ୀ, ଆପଣ ଗୁଟେ ଗୁଟେ କମେଣ୍ଟ କରୁନ୍। ଇଟା ଦେଖୁନ୍, ଇଟା ମାଛ ଧଡ଼ିରେ ଅଛେ, ବଡି ସବଟା ଡିଜାଇନ୍। ଇତାର ଦାମ ବି ହଉଛେ 6600। ଧଡ଼ିଟା ମାଛ ଧଡ଼ି ଅଛେ। ଆଞ୍ଚଲ ବି ବଢ଼ିଆ ହେଇଛେ। ଆଞ୍ଚଲ ବି ବଢ଼ିଆ ହେଇଛେ। ତାରପରେ ଦେଖମା, ଇଟା ଗୁଟେ ଦେଖୁନ୍, ହାଫ୍ ହାଫ୍ ଡିଜାଇନରେ, ଇଟା ହଉଛେ ମଡେଲ ପିନ୍ଧା ଶାଢ଼ୀ। ପ୍ରାୟ ଆପଣ ଇତାର ଫଟୋ ଦେଖିଥିବେ, ଭିଡ଼ିଓ ଦେଖିଥିବେ ଇ ଶାଢ଼ୀର, ବହୁତ ଭାଇରାଲ ହେସି ଇ ଶାଢ଼ୀ, ଆଉ ବହୁତ ପସନ୍ଦ ବି କରସନ୍। ଶାଢ଼ୀ ହେନ୍ତା ବନା ବି ହେଇଛେ, ବହୁତ ବଢ଼ିଆ ଲାଗୁଛେ। କୁମ୍ଭ ଡିଜାଇନ୍ ଅଛେ, ଧଡ଼ିଟା କୁମ୍ଭ ଅଛେ, ହାଫ୍ ହାଫ୍ରେ। ଇତାର ବି ଦାମ ହଉଛେ 6500। ଡଲ୍ ଆଞ୍ଚଲ। ଡଲ୍ ଆଞ୍ଚଲ ଅଛେ। ତାରପରେ ଦେଖମା ଆମେ ଇଟା, ଇଟା ବଡି ବାନ୍ଧରେ ଟେରାକୋଟା ଡିଜାଇନ୍। ଇଟା ଗୁଟେ କଲରଟା ରଷ୍ଟ ବାଗି ଲାଗୁଛେ ନାଇଁ? ରଷ୍ଟ କଲର ବାଗି ଲାଗୁଛେ। ଗୋଲ୍ଡେନ। ଗୋଲ୍ଡେନ କଲର ହେଇଛେ, ବହୁତ ସୁନ୍ଦର ହେଇଛେ। ଗୋଲ୍ଡେନ ୟେଲୋ। ହଁ, ଆଉ ଦାମ ବି ବହୁତ ରିଜନେବଲ ଅଛେ ଲେକିନ୍ ଭଲ ଲାଗୁଛେ। ତାର ଦାମ ହଉଛେ 7500। ବଢ଼ିଆ ଅଛି। 7500। ଦେଖୁନ୍, ଇଟା ଆଞ୍ଚଲଟା ଅଛେ, ଇଟା ବ୍ଲାଉଜ ପିସ୍ ଅଛେ। ତାରପରେ ଇଟା ଗୁଟେ ଦେଖମା, ଇଟା କାଣା ପାଟଲି ଏ? ପାଟଲି ଗୁଟେ ଦେଖିବେ। ପାଟଲି ଏ, ଇଟା ପାଟଲିଟା ଦେଖାମା। ହଁ, ଇଟା ଗୁଟେ ଦେଖୁନ୍, ବଡି ଡିଜାଇନ୍, ଇଟା ଗୁଟେ ଡିଜାଇନର ଶାଢ଼ୀ ଅଛେ। ଡିଜାଇନର ଇଟା ଶାଢ଼ୀ ଅଛେ। ଦେଖୁନ୍, ଡିଜାଇନଟା କେନ୍ତା ଲାଗୁଛେ ଆପଣମାନେ କହୁନ୍। ଇଟା ହଉଛେ ବହୁତ ବଢ଼ିଆ ଡିଜାଇନ ଅଛି। ଇଟା ହଉଛେ ଆଞ୍ଚଲଟା। ଇତାର ଦାମ ହଉଛେ 10,000 ଟଙ୍କା। ତାରପରେ ଇଟା ଗୁଟେ ଦେଖମା ଡିଜାଇନର। ଇଟା ଦେଖୁନ୍, ଇଟା ହଉଛେ ବଡିର ଡିଜାଇନଟା ଅଛେ। ଇଟା ଦେଖୁନ୍, ବଡି ବହୁତ ସୁନ୍ଦର ହେଇଛେ, ନେଭି ବ୍ଲୁ କଲରରେ ଅଛେ। ଇଟା ମେରୁନ୍ କଲର ଆଉ ଅରେଞ୍ଜ କଲର କମ୍ବିନେସନ୍ ହେଇକରି ଅଛେ। ଇଟା ଆଞ୍ଚଲଟା ଦେଖମା। ଇତାର ଦାମ ହଉଛେ 9500। ଇଟା ହଉଛେ ବ୍ଲାଉଜ ପିସ୍ ଏଥିରେ। ସେନ୍ତା ଇଟା ଆଉ ଗୁଟେ ଦେଖୁନ୍, ଇଟା ହଉଛେ ବଡି ବାନ୍ଧ। ଶାଢ଼ୀଟା ବହୁତ ସୁନ୍ଦର ହେଇଛେ। ଇଟା ଦେଖୁନ୍, ଟେରାକୋଟା ପଦ୍ମ ଫୁଲ ଡିଜାଇନ୍ ହେଇଛେ, ବ୍ଲୁ କଲରରେ କଫି କଲରର ବର୍ଡର ଆଞ୍ଚଲ ଆଉ ବ୍ଲାଉଜ ପିସ୍ ଅଛେ। ଇତାର ଦାମ ହଉଛେ 8500। ଇଟା ହଉଛେ ତାର ବ୍ଲାଉଜ ପିସ୍, 8500। ତାରପରେ ଇଟା ଗୁଟେ ଡିଜାଇନ୍ ଅଛେ ନବକୁଠି, ଇଟା ବହୁତ ପପୁଲାର ଶାଢ଼ୀ ହେ। ଇଟାର ଦେଖୁନ୍ ଡିଜାଇନଟା କେନ୍ତା ହେଇଛେ। ଇ ଡିଜାଇନଟା ଆମେ ଯେତେବେଲେ ବି ଆନଲେ ସାଙ୍ଗେ ସାଙ୍ଗେ ଇମିଡିଏଟ୍ ସେଲ୍ ହେଇଯାଏସି। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଇଟା ବଡିଟା ଅଛେ। କଲର୍ କମ୍ବିନେସନ୍ ବି ନୂଆ ଅଛେ। ନୂଆ ଅଛେ। ଇଟା ହଉଛେ ପ୍ରାୟ ରେଡ୍ ବ୍ଲାକ୍‌ରେ ଆଏସି ବେଶୀ। ଆଞ୍ଚଲଟା ଦେଖୁନ୍, ଇଟା ଉଲ୍ଟା ଧରଲି ବୋଧେ ମୁଇଁ ଶାଢ଼ୀ, ଇଆଡ଼ୁ ଦେଖମା। ଇଟା ହଉଛେ ଆଞ୍ଚଲଟା, ଆଉ ଇଟା ଦେଖମା ବଡିଟା। ଶାଢ଼ୀ କେନ୍ତା ଲାଗୁଛେ, ଆପଣ ଆମର୍ ଚ୍ୟାନେଲ୍‌କେ ଗୁଟେ ଗୁଟେ ଲାଇକ୍ କରୁନ୍, ଗୁଟେ ଗୁଟେ ସବସ୍କ୍ରାଇବ୍ କରୁନ୍। ଇଟା ହଉଛେ, ତାର୍ ଦାମ୍ ବି ହଉଛେ 9500। ଇଟା ଦେଖୁନ୍, ଡବଲ ବର୍ଡରରେ ମିକ୍ସ ପାଟ, ପୁରା ୟୁନିକ୍ ପ୍ୟାଟର୍ନ ମାନେ ଅଛେ, ଆଉ ଆସିଛେ ବି ଇଥର। ଇତାର ବି ଦାମ୍ ହଉଛେ 9500। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ପର୍ପଲ୍ କଲର୍‌ରେ ଅଛେ, ଇଟା ମେରୁନ୍ କଲର୍ କମ୍ବିନେସନ୍‌ରେ ଅଛେ, ଡବଲ ବର୍ଡର ଶାଢ଼ୀ, ମିକ୍ସ ପାଟ। ବ୍ଲାଉଜଟା ଦେଖୁନ୍। ଇଟା ହଉଛେ ବ୍ଲାଉଜ ପିସ୍, ବ୍ଲାଉଜ ପିସ୍‌ରେ ବି ଏନ୍ତା ଡବଲ ବର୍ଡର ଆସବା। ଇତାର ବି ଦାମ୍ ହଉଛେ 9500। ଆଉ ଇଟା ଗୁଟେ ଜଷ୍ଟ ଆମର ଏବେ ଗୁଟେ ମୋର୍ କଷ୍ଟମରଟେ କ୍ଲୋଜ୍, ସେ ଫୋନ୍ କରିକିରି ପଚରାଇଥିଲେ ଯେ ଇ ଡିଜାଇନ୍ ଅଛେ କି ନାଇଁ। ମୁଇଁ ତାଙ୍କୁ ନାଇଁନ ବୋଲି କହିଥିଲି, ଲେକିନ୍ ଦେଖିଲି ଇ ଡିଜାଇନ୍ ଅଛେ ଆମର୍ ପାଖେ, ତ ଅନ୍ୟ କଲର୍ ଅଛେ। ଇଟା ଦେଖୁନ୍, ଇତାର ଦାମ୍ ହଉଛେ 7500। ଇଟା ବାଗମ୍ବରୀ ପ୍ୟାଟର୍ନ ହେ। ଇ ଡିଜାଇନଟାକେ ବାଗମ୍ବରୀ ଡିଜାଇନ କହେସନ୍, ମିକ୍ସ ପାଟ ଦେଖୁନ୍, 7500। ଇଟା ହଉଛେ ଆଞ୍ଚଲଟା। ତାରପରେ ଆମେ ଦେଖମା ପାଟଲି ଡିଜାଇନ ମିକ୍ସ ପାଟରେ। ଦେଖୁନ୍, ବଢ଼ିଆ ବଢ଼ିଆ ଡିଜାଇନ ଇଟା ପାଇବେ, ପାଟଲି ଡିଜାଇନ। ଇଟା ବାନ୍ଧ ପାଟଲି କହେସୁଁ। ଦେଖୁନ୍, ଇଟା ହଉଛେ ବଡିଟା, ମାନେ ସାମନା ପ୍ଲେଟ୍‌ରେ ଇ ଡିଜାଇନଟା ରହେବା। କୁଞ୍ଚରେ ଦେଖୁନ୍, ଇ ଡିଜାଇନ ରହେବା, ପ୍ଲେନ୍‌ଟା ରହେବା। ଇଟା ବ୍ଲାଉଜ ପିସ୍ ଅଛେ। ଆଉ ଆଞ୍ଚଲଟା ଦେଖମା ଇଟା। ଦେଖୁନ୍, ଇଟା ହଉଛେ ଆଞ୍ଚଲଟା। ଇତାର ଦାମ ହଉଛେ ମାତ୍ର 4000 ଟଙ୍କା। 4000 ଟଙ୍କା ଇ ଶାଢ଼ୀରେ ପଡୁଛେ। ତ ପାଟଲି ଆମର ଦେଖୁନ୍, ବଢ଼ିଆ ବଢ଼ିଆ ଡିଜାଇନ ଆପଣ ପାଇଯିବେ। ରେଗୁଲାର ଆମର ପାଖେ ପାଟଲି ବହୁତ ଆଭେଲେବଲ୍ ରହିସି। ଏଇଟା ଦେଖୁନ୍, ଏଇଟା ଗ୍ରୀନ୍ କଲର୍‌ରେ ଅଛେ। ଇତାର ବି ଦାମ ହଉଛେ 4000 ଟଙ୍କା। ଇତାର ବର୍ଡରଟା ବହୁତ ବଢ଼ିଆ ହେଇଛେ। ବଢ଼ିଆ ହେଇଛେ, ବର୍ଡର ବି ବହୁତ ବଢ଼ିଆ ହେଇଛେ। ପୁରା ପିଓର ପାଟର ବର୍ଡର ବାଗି, ବର୍ଡରକେ ଟିକେ କ୍ଲୋଜ୍ ଅପ୍ କର। ପିଓର ପାଟ ବାଗି ହେଇଛେ ବର୍ଡରଟା। ଇତାର ବି ଦାମ ହଉଛେ 4000 ଟଙ୍କା। ଏଇଟା ଗୁଟେ ଦେଖୁନ୍, ଏଇଟା ବି ପାଟଲିରେ ମେହେନ୍ଦି କଲର୍‌ରେ ଅଛେ ଦେଖୁନ୍। ଏଇଟା ମିକ୍ସ ପାଟର ଗୁଟେ ମିଲା ଜୁଲା ଏଇଟା ଗୁଟେ ବ୍ଲକ୍ ଥିଲା। ଏବେ ରେଗୁଲାର ଆମେ ପର୍ଟିକୁଲାର ଗୁଟେ ଡିଜାଇନ, ଗୁଟେ ପ୍ୟାଟର୍ନ ଉପରେ ଆମେ ଶାଢ଼ୀ ମାନଙ୍କର କଲେକ୍ସନର ଭିଡ଼ିଓ ଆନମୁ। ଏଇଟା ଦେଖୁନ୍, ଇତାର ଦାମ ବି ହଉଛେ 4000। ଯେବେ ପାଟଲି ଯଦି ଆମେ କର୍ମା, ତ ପାଟଲିର ସ୍ପେଶାଲ ବ୍ଲଗ୍ କର୍ମା। କେବେ ଯଦି ମିନି ବୁଟାର କର୍ମା, ତ ମିନି ବୁଟାର ସ୍ପେଶାଲ ବ୍ଲଗ୍ କର୍ମା। ଆପଣମାନେ ମତାମତ ଦଉନ୍, କମେଣ୍ଟରେ କହୁନ୍ ଯେ କେନ୍ କେନ୍ଟା ଆପଣ ଦେଖବାର୍ ଲାଗି ଚାହୁଁଛନ୍। ହଁ, ଇଟା ହେସି କି ଆମର୍ ଷ୍ଟୋରରେ ଟିକେ ଭିଡ଼ ରହିଯାସି। ଇଟା ହଉଛେ ଫୁଲ୍ ବଡି ବାଲା ଅଛେ ଗୁଟେ। ହଁ, ଲାଷ୍ଟ ଦେଖି ଦଉନ୍, ଏଟା ଗୁଟେ ଫୁଲ୍ ବଡି ବାଲା। ଇତାର ଦାମ ହଉଛେ 8500। ଇଟା ଫୁଲ୍ ବଡି ଅଛେ, ମିକ୍ସ ପାଟ। ତ ଲାଷ୍ଟ ଗୁଟେ ଦେଖମା ଇଟା। ଇଟା ମିନି ବୁଟାରେ ଗୁଟେ ରହିଯାଇଥିଲା, ଇଟା ମିକ୍ସ ପାଟ। ଇତାର ଦାମ ହଉଛେ 5200। ଦେଖୁନ୍ ଶାଢ଼ୀ କେନ୍ତା ଲାଗୁଛେ। ବଢ଼ିଆ ସାଇନିଂ ଅଛି। ବଢ଼ିଆ ଲାଗୁଛେ। ମଠା କଲର୍‌ରେ ଅଛେ। ଇଟା ହଉଛେ ଆଞ୍ଚଲଟା, ଇଟା ହଉଛେ ବ୍ଲାଉଜ ପିସ୍‌ଟା। ତ ଆପଣମାନେ ଆମକୁ କମେଣ୍ଟ କରୁନ୍ ଯେ ଆମର୍ ନେକ୍ସଟ ବ୍ଲଗ୍‌ରେ ଆପଣ କାଣା ଦେଖବେ ଆଉ କେନ୍ ଟାଇପ୍‌ର ଭିଡ଼ିଓ ଆପଣଙ୍କୁ ଭଲ୍ ଲାଗ୍ବା। ଆଉ ଟିକେ କେନ୍ତା, ଆମେ ତ ବ୍ଲଗିଂ କେବେ ଶିଖି ନାଇଁ, ଭିଡ଼ିଓ ଏଇଟା ନୂଆ ନୂଆ ବନଉଛୁ, ହେଇଥିରେ ହେଇଥିପାରେ କିଛି ଭୁଲ ଚୁକ୍ ହେଇଥିବା, ତ ତାର୍ ଲାଗି କ୍ଷମା କରବେ। ଆଉ ଆଜି ଲାଗି ଏତ୍କି। ଆଉ ସଭେ ଖୁସିରେ ରହୁନ୍, ଭଲରେ ରହୁନ୍। ଆଉ ଜୟ ମା ସମଲେଇ, ବହୁତ ବହୁତ ଜୁହାର।